ପଇସା। ପଇସା ଅଛେ। ସାଁପ ଅଛେ? ନାଇଁ। ବେଙ୍ଗ ଅଛେ? ନାଇଁ। ମିଠା ଅଛେ? ନାଇଁ। ତମର ପଇସା ଅଛେ ନା ନାଇଁନ? ପଇସା ଅଛେ। ପଇସା ଅଛେ ଆଜ୍ଞା। ହାତକେ ଟିକେ ସଡୁ ଏନ୍ତା କର। ଭୟ କର ନା, ମୁଇଁ ଅଛେ, କାଁ ଡରି ହଗି ପକଉଛ? ତାର ପରେ ହାତ ଗୁଟେ ଦିଅ, ଜଲଦି। ତୋର ପଇସାକେ ରଖବ ଅନ୍ୟ ଆଡ଼େ। ହଁ, ତାର ପରେ ହାତ ଦେ। ହଁ, ଏ ଡବାଟା ତମର ହାତେ ରହଲା ସଡୁ। ଏ ଡବା ଯେତେଲେ ଗରମ ଲାଗବା, ମତେ ଡାକବ, ଧରିକିରି ନାଇଁ ପଲାବ, ଧରିକିରି ପଲାବ, ପଛାଡୁ କୁକୁରା ଆଣ୍ଡା ବାହାରବା। ମତେ ପର ଦୋଷ ଦବ ନାଇଁ। ମୁଁ ଟିକେ ଆଗ ବାଜାର ଟିକେ ମାରସି। ତମେ ଯେତେ ଜୋର ସେ ପିଲେ ହୋ ହୋ କରି ପାଟି ତାଲି କରବ, ଡବାଟା ଗରମ ହେବା, ଡବାଟା ଓଜନ ଲାଗଲେ ଆସବା। ମାର ଟିକେ ପିଲେ ହୋ ହୋ କରି ପାଟି ତାଲି। ଡବା ଗରମ ଲାଗଲା। ହେ, ହେ, ତୁ ଦେଖଲେ ହେବା କହ। ତୁ ଆଗ ତୋର ହିସାବରେ କହ, ଧରିଛୁ ତ? ଓଜନ ଲାଗୁଛେ ନା ଗରମ ଲାଗୁଛେ? କିଛି ନାଇଁ ଲାଗୁଛେ। ହଉ, ଠିକ୍ ଅଛେ, ଦିଅ। ଟିକେ ଫୁ କରି ଫୁକ। ଥୁକା ଥୁକି ନି କରବ ସବୁ, ହାଁ? ଫୁକି ଦିଅ। କାଲି ଆଜ୍ଞା ତମର ଇ ବାଟେ ମୁଇଁ ଯାଉଥିଲି। କାଲି ନାଇଁ, ପରଦିନ। ତମର ଆଗେ ଗୁଟେ ଯେନ୍ ଗାଁ ଅଛି ଆମର ସହରା ଗାଁ। ସେ।